ସବକୁ ମୋର୍ ଜୁହାର। ଜୟ ବାବା ବୀର ମଣ୍ଡଳେଶ୍ୱର ବାବା। ତ ଏଛେନ୍ ଦେଖ, ମୁଇଁ ଗାଧି ବୁଡ଼ି କରି ଆସୁଛେଁ ଏଇଟା ମୁଇଁ। ତ କାଏଁ କର୍ମା ହେଲା ତ ଆଜକା କାମ୍ ବୁତା ଲାଗି ଟିକେ ଟାଇମ୍ ନି ମିଲେ ଗାଧବାର୍ ଲାଗି। ଏଛେନ୍ ଦେଖ, ଏଛେନ୍ ପ୍ରାୟ 12:30, 1ଟା ହେଇଗଲାନ। ଏବେ ଆମେ ଗାଧିକେ ଆସୁଛେଁ। ଆର୍ ଗାଧିକେ ଆସ୍ଲା ବେଲେ ଏଛେନ୍ ଯିମି ବାବା ବିମଲେଶ୍ୱର ମନ୍ଦିର୍କେ ଦର୍ଶନ କର୍ମି। ଦର୍ଶନ କଲା ପରେ ଆମେ ଭୋଗ ଦଉଛୁଁ, ଭୋଗ ଲଗେଇଥିବେ ନା ଏବେକା, ତ ଭୋଗ ଫୋଗ ଲଗେଇବା ଏଟା ଭୋଗ ଦେମୁ। ତ ଆପଣମାନେ ବି ସମସ୍ତେ ଭଲରେ ଥିବେ ବାବା ବିମଲେଶ୍ୱର ଦୟାରୁ। ଦେଖିପାରୁଥିବେ, ଏଟା ମୁନା ଭାଇ କେନ୍ତା ଭାଗୁଛନ୍। ମୁନା, ଦେଖ ଏଇଦି ପୁରା ଏକଲା ଏକଲା ଖାଉଛେ। ଦେଖ ମୁନା ଭାଇ, ଏଟା ଭୋଗ ଆମେ ଦଉଛୁଁ ଏଟା। ଦେଖ, ଏଟା ଭବାନୀ ଭାଇ ଅଛନ୍ ଏଟା। ତ ଚାଲନ୍ତୁ ଆଗକେ ମୁଇଁ ଦେଖାମି ମନ୍ଦିର ଭିତର ଭ୍ୟୁଜ୍। ଦେଖିପାରୁଥିବେ ଆମର ଭବାନୀ ଭାଇକେ କେନ୍ତା ଭୋଗ ଦଉଛନ୍, କେନ୍ତା କରୁଛନ୍ ବି। ହାଇ ଟିକେ କହିଦେବୁ, ହାଇ ଟିକେ କହ। ଏଟା ଭବାନୀ ଭାଇ, ଏଟା ଭିଲଗ୍ ନି। ଏଟା ମୁନା ଭାଇ ଦେଖ। ଦେଖିପାରୁଥିବେ ଏଟା ମୁନା ଭାଇ କେନ୍ତା ଯାଉଛନ୍। ଦାଦା, ଆସ ଟିକେ ଖାଇଯାଅ। ମନ୍ଦିର୍ ସକାଲୁ ବହୁତ ଭିଡ଼ ଥିଲେ, ବଟ୍ ଏବେକା ହେଇଗଲାନ ଟାଇମ୍, ମାନେ 3ଟା ହେଇଗଲାନ, ଏବେ ଖାଲି ଅଛନ୍ ମନ୍ଦିରଟା। ସକାଲୁ ଭ୍ଲଗ୍ ବନେଇ ନାଇଁ ପାରଲି, ଏବେ ବନଉଛେଁ। ବବୁ ଆସୁଛନ୍, ହଁ, ବବୁର ସାଙ୍ଗେ ଅଛନ୍ ମୁନା। ତ ଚାଲନ୍ତୁ, ଆମର ମନ୍ଦିର ଏଣ୍ଟ୍ରି କର୍ମା। ଦେଖିପାରୁଥିବେ ଆମର ମନ୍ଦିର। ଆମର ଦେଖିପାରୁଥିବେ ଏଟା। ଏଟା ସବୁ ଚାଲିଛି, ହୋମ ଚାଲିଛି ଏଟା ସବୁ। ମନ୍ଦିର ବହୁତ ଖାଲି ହେଇଗଲାନ ଏବେ, ବହୁତ ଟାଇମ୍ ହେଇଗଲାନ, 3 ବାଜିଲାନ, ଫିର୍ ମନ୍ଦିର ଖାଲି ହେଇଗଲାନ। ଦେଖିପାରୁଥିବେ। ଦେଖିପାରୁଥିବେ। ତେବେ ଆମେ ଫାଇନାଲି ମନ୍ଦିର ଏଣ୍ଟ୍ରି କରିଲୁ। ଚାଲ ଦେଖ ମନ୍ଦିର। ମନ୍ଦିର। ତାଙ୍କର ସପରିବାରର ଉନ୍ନତି ହଉ ପ୍ରଭୁ ବିମଲେଶ୍ୱର ବାବା, ନମଃ ଶିବାୟ ପ୍ରଭୁ। ପ୍ରଥମେ ଆମର ମନ୍ଦିର। ଏଟା ସବୁ ଅଛି। ବାପା ବସିଛନ୍ ଆଉ ଦାଦା ଗୁଟେ ବସିଛନ୍, ଦେଖିପାରୁଥିବେ ଏଟା। ଆଉ ଦାଦା, କେନ୍ତା ଅଛ? ବସ୍। ହେଁ? ବସ୍, ବସ୍। କାଣା ବସବି ଆଉ? ତମେ କେନ୍ତା ଅଛ? ମୁଇଁ ବହୁତ ବଢ଼ିଆ। ଘିଚି, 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 ଘିଚି। ହଁ। ଦେଖିପାରୁଥିବେ। ଏଟା ଆମର୍, ମାନେ ଆମର୍ ରୋଷେଇ ସବୁ ହେଇଛେ, ଆମର୍ ପୂଜାର ସବୁ ଭୋଗ ମାନେ ସବୁ। ଦେଖୁଛ କେନ୍ତା ବସିଛନ୍ ଯେ ସମସ୍ତେ। ମୋର୍ ବାପା ଅଛନ୍, ଏଟା ଦାଦା ଗୁଟେ ଅଛନ୍, ଏଟା ବସିଛନ୍। ଚାଲୁନ୍ ଦେଖମା ଆଗକେ ଫେର୍। ତ ଦେଖିପାରୁଥିବେ ଏଟା ଆମର୍ ଭୋଗ, ଏଟା ଡାଲି କରାହେଇଛେ, ସରି, ଆମର୍ ଡାଲମା, ଏଟା ଖଟା ହେଇଛେ, ଏଟା ଡାଲମା, ଏଟା ଭାତ, ଏଟା ଭୋଗ ସବୁ ଅଛି, ଦେଖିପାରୁଥିବେ। ହଁ, ଯିବି ଯେ, ଦେଖିପାରୁଥିବେ। ତ କେନ୍ତା ଅଛି ଦେଖୁଛ ଆମର ମନ୍ଦିରଟା। ତ ଏଇଟା ସବୁ ମନ୍ତ୍ର ପାଠ ସବୁ ଚାଲିଛେ। ତ ଚାଲ ଫେର୍ ଦେଖାମି। ଏ ଦେଖ ଆମର ତେଜ କାକା। ତେଜ ଏଇଟା ଆମର ଯେଟା ଆମର ରନ୍ଧିଆ ହେ, ବୁଝଲ କି ନି? ତ ଦେଖିପାରୁଥିବେ ଭବାନୀ ଭାଇ ପଛଆଡ଼େ ଅଛନ୍ ଏଟା। ଦେଖ ଯନ୍ତ୍ରେ। ତ ଭବାନୀ ତ ଯାଉଛନ୍ ଦେଖ, ତାକର୍ ସାଙ୍ଗେ ଯିମା। ଦେଖ, ମୁଇଁ ଏସନୁ ଭଲସେ ଦେଖିପାରମି। ଦେଖ ମୋର୍ ମନ୍ଦିର, ଯେନ୍ଟାକି ଭବାନୀ ଭାଇ ପୂଜା କରୁଛନ୍, ମୋର୍ ଲିଙ୍ଗଟା ମାନେ ଦେଖିପାରୁଥିବେ। ଭାଇମାନେ ଯିଏ ବି ଆସବେ, ଆଗେ ଆସବେ ଆମର୍ ମନ୍ଦିର ବୁଲି। ଏଟା ଅଛି ବାବା ବିମଲେଶ୍ୱରଙ୍କର ମନ୍ଦିର। ଏଟା ମନ୍ଦିର। ଆମେ ଏସନୁ ଆଡ଼େ ବାହାରମା। ହଁ, ନର। ନା, ନା। ତ ଫାଇନାଲି ମୋର୍ ଦର୍ଶନ ସରଲା, ତାପରେ ଆମେ ଏସନୁ ଭୋଗ ଖାଏମା। ତ ଦେଖ ଆମର୍ ମନ୍ଦିର କେନ୍ତା ଅଛି, ଦେଖ ଏଟା ଟେଣ୍ଟ ଫେଣ୍ଟ ଲାଗିଛି, ଦେଖିପାରୁଥିବେ। ତ ଗାଇସ୍, ଇଏ ଆମର ମନ୍ଦିର, ଆମର ଏଟା ହଉଛେ। आरती करो, हर हर की करो, नटवर की भोले शंकर की आरती करो, हर हर की। सिर पर सच का मुकुट विराजे, ताके पायल झनकाए। सिर पर सच का मुकुट सवारे, तारों के पायल झनकाए। सिर पर शशि का मुकुट सवारे, तारों के पायल झनकाए। ଝରି ସରବଣେ ଝିପି ଝାପି ପାଣି ଥାଳ ଧରି ଚାଲୁଥିଲେ। ଭୋଳା ବାବା ଦୟା ରହିଥିବ ନନି, ପାପ ତରି ଯିବୁ ଭଲେ ଭଲେ। ବେଲପତର ଚମ୍ପା ଗଇତା, ଦେଖି ଖୁସି ହେବେ ମହିଷା। ବେଲପତର ଚମ୍ପା ଗଇତା, ଦେଖି ଖୁସି ହେବେ ମହିଷା। ମଖେଇ ଦେଇ ଗୁହାରି କରବୁ, ମଖେଇ ଦେଇ ଗୁହାରି କରବୁ, ଛି ନାଇଁ ପାରେ ପାପର ଡାରି। ବୋଲ ବମ୍ ଯିମା ବାବା ଧାମକେ, ଭୋଲେ ବାବା କରବାରେ ପାରି, ଜଟିଆ ବାବା କରବାରେ ପାରି। କେଭେ ନାଇଁ ପାରେଗା ଭୁଲି, କେଭେ ନାଇଁ ପାରେଗା ଭୁଲି। ପାର୍ବତୀ ପତି ପାର କରେଗା। ତ ଦେଖିପାରୁଥିବେ ଗାଇସ୍, ଏଟା ଆମର ହୋମ ଯଜ୍ଞ ସବୁ ଦେଖିପାରୁଥିବେ। पार करेगा। गुप्तेश्वर बाबा पार करेगा। ତ ଦେଖିପାରୁଥିବେ ଗାଇସ୍, ଆମେ ଯେତେବେଳେ ଆମର କାର୍ତ୍ତିକ ପୂର୍ଣ୍ଣିମା ଆସି ବେଲେ ଆମେ ଏଇ ଜାଗାରେ ଆମେ ଭୋଗ ବନାସୁଁ ସବୁ। ତ ଦେଖିପାରୁଥିବେ, ଏଇଟା ଆମର ଚୁଲା ମାନେ ଏବେ ବି ଅଛେ, କାର୍ତ୍ତିକ ପୂର୍ଣ୍ଣିମା ଆମେ ଏନା ଭୋଗ କରସୁଁ, ଏନା ସବୁ କଟା ସବୁ କରସୁଁ। ଏଇଟା ଦେଖିପାରୁଥିବେ, ଏଇଟା ହଉଛି ଆମର ଘର। ତ ଦେଖିପାରୁଥିବେ ଏଇଟା। ବମ୍ ବମ୍ ଶିବ ମହେଶ୍ୱର। ହରି ମହାମନ୍ତ ବତି। ଦେଖିପାରୁଥିବେ ଏଇଟା ଦାତା ଅଛନ୍, ଏଇଟା ଦାତା ଅଛି। ଭାତ ଦେବେ। ଦେଖିପାରୁଥିବେ, ବର୍ତ୍ତମାନ ଖାଲି ହେଇଗଲେନ। ଆଉ ଗୁଟେ ମୋର୍ ପୁତୁରା ଆସୁଛେ ଦେଖ, ହେଁ। ଆ ପୁତୁରା, ଏ ପୁତୁରି ଦିଆ। ଦେଖ, ଆଦେ ମୋର୍ ପୁତୁରାକେ ଦେଖ, ଆଦେ ଆସୁଛେ ଦେଖ। ଏ ଦିଆ। ହାଇ କହିଦେ, ହାଇ କହିଦେ। ହାଇ କହିଦେ, ହାଇ କହିଦେ। ହାଇ କହିଦେ। ହାଇ କହିଦେବୁ, ବେଡ଼ା। ମୋର୍ ପକୁଡ଼ି, ସେ ପକୁଡ଼ି ଭୋଗ ଖାଉଛେ। ଏଟା ହଉଛେ ଆମର ସୁବ୍ରତ ବାବୁ, ବରା, ଯେନେ କହେସନ୍ ବରା। ତ ଭୋଗ ଖାଉଛନ୍ ଦେଖ। ଦେଖ ବୁଝି କାଁ ହେଲା, ଲଜା ଲଜି କାଁ ସିଷ୍ଟମ୍। ଦେଖିପାରୁଥିବ ଏଇଟା। ତ ଏସନୁ ମୁଇଁ ବି ଭୋଗ ଖାଇମି। ଦେଖିପାରୁଥିବ ଏଇଟା। ଭୋଗ, ମୋର ଭୋଗ। ଦେଖିପାରୁଥିବ ମୋର ଭୋଗ। ପୁରା କୁଟିଦେଲା ପୁରା।